ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ନେକ୍ସଟ ଭିଡିଓରେ ତ ଆପଣମାନେ ଦେଖିଥିଲେ କି ଆମେ ପିକନିକ୍ ଯେନ କରମୁ, ସେନୁ ଆମେ ପହଞ୍ଚି ସାରିଥିଲୁ। ତ ଏଇଟା ଆମେ ଯେନ୍ ଜାଗା ସେ ବାରବଖରା ଡେବ୍ରିଗଡ଼ ଯେନ୍ ନାଇଁ କହୁଥିଲେ କେଁ ୱାଟରଫଲ୍, ସେଟା ନୁହେଁ ଏଇଟା। ଏଇଟା ହଉଛେ ସେ ହୀରାକୁଦର ଯେନ୍ ପାଏନ୍ କିନର ଅଛି, ସେଟା କାଣା କି ଗୋବିନ୍ଦପୁର ନା କାଣା କାଣା କହୁଥିଲେ ହେନ୍ତା। ଏଇଟା ସେ ଜାଗା। ତ ଇନ ହିଁ ଆମେ ପିକନିକ୍ କରମୁ। କାଁ ହେଲା କି ଆଉ ସିଆଡ଼କେ ଗଲା ବେଲେ ଆମକୁ ବହୁତ ଲେଟ୍ ହେନ୍ତେ ବି ଏଇଟା 11:30 କେତେ ହେଇଯାଇଥିଲାନ, 11, 11:30 ହେଇଗଲା। ହଁ, ତ ଏଇଟା ଆମେ ଗାଡ଼ି ପାର୍କିଂ କରମୁ। ଦେଖୁନ୍, ଆମେ ବୋଲୁଥିଲୁ କେତେ ଜଙ୍ଗଲ ବୋଲି କହୁଥିଲୁ, ଲେକିନ୍ ଦେଖୁନ୍ କେତେ ଗାଡ଼ି ଆସିଛେ ଇନ, କେତେ ଗାଡ଼ି ଜାମ୍ ହେଇଛେ। ଆଉ ଆସିକରି ଲୋକ୍ ରନ୍ଧା ବଢ଼ା ଷ୍ଟାର୍ଟ କରି ଦେଇଥିଲେନ, ଆମେ ହିଁ ପଛେ ହେଇଗଲୁ। ତ ଏଇଟା ଆମେ ଗାଡ଼ି ପାର୍କିଂ କରବାର୍ ଲାଗି ଜାଗା ହିଁ ନାଇଁ ମିଲୁଥାଇ। ତ ଏଇଟା ଆଗକେ ଟିକେ ଟିକେ ଆମେ ଯାଉଛୁଁ। ଦେଖୁନ୍ କେତେ ଗାଡ଼ି ପୁରା ଜାମ୍ ହେଇଛେ, ବସ୍ ମାନ ବି ଲାଗିଛେ। ତ ଆମେ ଭାବୁଥିଲୁ ଭିତରେ କିଛି ନାଇଁନ, ଲେକିନ୍ ଦେଖୁନ୍ କେତେ ଦୁରିଆରୁ କେତେ ଗାଡ଼ି କରିକି ଦେଖୁନ୍ ଆସିଛନ୍। ଆମେ ଯେ କେତେ ଜଙ୍ଗଲ ଜଙ୍ଗଲ ହିଁ ହଉଥିଲୁ, ଲେକିନ୍ ଦେଖୁନ୍ କେତେ ସକାଲୁ ସେମାନେ ଆସିଛନ୍ ଯେ କେତେ ଗାଡ଼ି ମାନେ ଜାମ୍ ହେଇସାରିଲାନ। ନଦୀ ପୁରା ପାଖି ଅଛି ଲେଖା ଲାଗୁଛେ ପୁରା। ଇଟା ଡ୍ୟାମର ପାନି ଆଗୋ। ଇଟା ଡ୍ୟାମର ଅପୋଜିଟ ସାଇଡ ନା। ତ ଏଇଟା ସେଟା ଆମେ ଗାଡ଼ି ପାର୍କିଂ କରିକି ପଲେଇ ଆସ୍ଲୁ। ତ ଏଇଟା ଆମେ ଯାଉଛୁ ଭିତରକେ। ଆମକୁ ଜାଗା ଯୁଗି ମିଲବା କି ନି ଯେ କିଏ ଜାନେ, ଆମେ ତ ପଛେ ହେଇଗଲୁନ। ସବ୍ ଜାଗା ଆବରି କରି ମାନେ ରୁଷେଇ ଷ୍ଟାର୍ଟ କରି ଦେଇଥିଲେନ। ତ ଏଇଟା ସେ ଏଇଟା ହୀରାକୁଦର ସେଟା ଯେନ୍ ନଦୀ କହୁଛନ୍, କାଣା ପାଣି ଇନ ଉପରେ ରହେସି, ଜାମ୍ ହେସି ନେ, କାଣା କାଣା କହୁଥିଲେ, ଆମେ ତ ଭଲସେ ବି ନାଇଁ ଜାନି। ଇନ ସେନ୍ ଆମେ ଭିତରକେ ଭିତରକେ ଯାଉଛୁ, ସବୁନ ପୁରା ପ୍ୟାକିଂ ହେଇଯାଇଛନ୍ ସବୁ। ତ ସଭେ ଏଇଟା ତିରପାଲ ମାନ ପକେଇ ଦେଇଛନ୍, ତ ଆମକୁ ଜାଗା ହିଁ ନାଇଁ ମିଲବାର୍, ତ ଆମେ ଆଗକେ ଆଗକେ ଆହୁରି ଯାଉଛୁ। ଆମେ କେନ ରୋଷେଇ କରମୁ ବୋଲି ହିଁ ଡିସାଇଡ୍ କରୁଛୁ ଏଇଟା। ତ ଏଇଟା ଆମେ ଇନ ହିଁ ଡିସାଇଡ୍ କଲୁ, ଆଉ ଇନ ପାଏନ୍ ବି ପାଖେ ଥିଲା, ତ ଏଇଟା ସବୁ ମସଲା ବନି ଦିଆ ହେଇ ପଡ଼ିଗଲା, ଢଲି ଯାଇଥିଲା ବେଗରେ ରହିକି। ତ ଏଇଟା ଭାବି ଚାହା ବନାବା। ତ ଏଇଟା ଆମେ ସବୁ ଏଇଟା କାଢ଼ି କରି ଏଇଟା ତିରପାଲ ପକେଇ ଦେଇଛୁଁ। ଭାବି ଏଇଟା ଚାହା ବନଉଛନ୍। ତ ଏମାନେ ଏଇଟା ପିଆଜ କାଟୁଛନ୍। ତ ସବୁ କାମ ହିଁ ଆମର୍ ହଡ଼ବଡ଼ି ଥି ହେଇଛି, ଯେହେତୁ ଲେଟ୍ ହେଇଗଲାନ, ତ ଆମେ ନାସ୍ତା ନାଇଁ ଖାଇଥାଇ। ତ ଏଇଟା ଆମେ ଚାହା ବନଉଛନ୍ ଭାବି, ତ ଏଇଟା ଆମେ ଚାଉମିନ ତାପରେ ବନା ହବା। ଦେଖୁନ୍, ସବୁଆଡ଼େ ପୁରା ପ୍ୟାକିଂ ହେଇଯାଇଛନ୍ ଏଇଟା। ତ ଏଇଟା କ୍ରିସ୍‌କେ ଚାହା ଦଉଥିଲି ମୁଇଁ, କ୍ରିସ୍ କହିଲା, ପିଇ ସାରିକି ମୁଇଁ ନିଜେ ହିଁ ପିଇମି ବୋଲୁଥିଲା। ତ ମୁଇଁ ଚାଉମିନ୍ ଛାନଲି, ତ ଏଇଟା ଭାବି ଚାଉମିନ୍ ବନଉଛନ୍। ତ ଏଇଟା ଆମେ ପହେଲା ଚାଉମିନ୍ କା ଖାଇଦମୁ, ତାପରେ ପିଆଜ କଟା ଚାଲିଛେ ଏଇଟା ମଟନ୍ ଲାଗି। ନାଇଁ ପଛେ, ତୁଇ ତ ଧରି ଦେ ବୋଲେ କ୍ୟାମେରା ନାଇଁ ଧରବା। ତ ଇଟା ପକୋଡ଼ା ହେବା, ତ ମୁଇଁ ହେଥିର୍ଲାଗି ଇଟା ଆରାରୁଟ୍ ପାଉଡର, ଇଟା ବେସନ, ଇଟା କାଣା କାଣା ଦେଇକି ସବୁ ମିକ୍ସ କରୁଥିଲି ଆଉ ଘାଣ୍ଟୁଥିଲି। ଚାଉମିନ୍ ପରେ ଇଟା ପକୋଡ଼ା ହେବା, ଅଣ୍ଡା ଚପ୍ ଆଉ ପକୋଡ଼ା। ଅଦା ଲେସୁନ୍ ପେଷ୍ଟ ଆଣିଛ? ହଁ, ଆଣିଛେ। ढाकने वाला, ढाकने वाला। देखा है अंडा? आज तेलवा बहुत मीठा लगेगा इसका। अंडा दो, अंडा दो। ଛଡ଼ଉଛନ୍, ଛଡ଼ଉଛନ୍। ଇଆଡ଼େ ଦେଖ। ଦେଖୁନ୍ ଏମାନେ କେନ୍ତା ଡ୍ୟାନ୍ସ କରୁଛନ୍। ତ ଇଟା ଆମର୍ ନାସ୍ତା ଖାନା ଚାଲିଛେ, ଚାଉମିନ। ତ ଏଇଟା ଆମେ ଖାଉଛୁଁ। ତ ଏଇଟା ଭେୟା ପକୁଡ଼ା ଛାନୁଛନ୍। ଆମେ ସବୁ ବସିକି ଖାଉଛୁ। ତ ଏଇଟା ଭେୟା ପରେ ଏଇଟା ଭାବି ଫେର୍ ଛାନଲେ। ତ ଏଇଟା ଭାବି ଛାନୁଛନ୍, ଫେର୍ ଆମେ ଏଇଟା ଖାଉଛୁ। ଛୋଟ ଛୋଟ ଭାଇ ଖାଉ। ମୁଢ଼ି କୋଇ ଛୁଆ ବି ନାଇଁ, ଛୁଆ ବି ନାଇଁ। ତ ଏଇଟା ଭାବି ପରେ ଏଇଟା ମୁଇଁ ଫେର୍ ବସିଲି। ଭାବି ଖାଇ ନାଇଥିଲେ, ତ ଭାବି ଖାଇଲେ, ମୁଇଁ ଏଇଟା ଫେର୍ ବସିଛି ଛାନୁଛେ। ମୋର୍ ଜାନୁ ସାଙ୍ଗେ ଗୋ। ମୋର୍ ଜାନୁ ସାଙ୍ଗେ ମୋର୍ ମୁଲାକାତ କାଲି ରେ। ଆଉ ଥରେ। ମୋର୍ ଜାନୁ ସାଙ୍ଗେ ମୋର୍ ମୁଲାକାତ କାଲି ରେ। କହ, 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 ଆଉ ଥରେ। ହେଟା କାଇଁ ଗୀତ କି ହେଟା? ଆଉ ଗୁଟେ, ଆଉ ଗୁଟେ କାଇଁ ଗୀତ? ଶିଖେଇ ଦେ ଟିକେ, ନାଇଁ ଜାନବାର୍। ଶିଖେଇ ଦେ ଟିକେ। ହେଲା କି? ପାନି ଦେଖବ, ଚାଉଲ ଲଗେଇ ଦେବ, ପାନି। କାହିଁ ଯିବ? ये लोग तो दे रहे थे। अरे, उसको दोना दरकार नहीं है। ଆଜ୍ଞା, ଖଟା ନାଇଁ ଦେଲି ଗୋ। ଭଲ୍ ଲାଗୁଛେ? ଭଲ୍ ଲାଗୁଛେ? ମୋବାଇଲ ହିଁ ଭଲସେ ନାଇଁ। ଏ ଦେ, ଏ ଦେ, ଏ ଦେ, ଏ ଦେ, ଏ ଦେ। ଆନିଚା। ସବ୍ ଖାଲି ମାଂସ ଭାତ ହିଁ କରୁଛନ୍। ଜହ ମାଂସ। ଯେନ୍ତା ଇ ମାନେ। ସଇଲା, ଖତମ। ବାଏ ବାଏ କରିଦେ। ବାଏ ବାଏ, ବାଏ ବାଏ କରିଦେ। ତ ଆମର୍ ଇଟା ଖାନା ପିନା ସବୁ ସରିଗଲା। ତ ଏମା ଆମେ ଫେର୍ ବାହାରଲୁ ଇଟା ସେନ୍କେ ଡେବ୍ରିଗଡ଼ ବାରବଖରା, ଯେନେ ବୀର ସୁରେନ୍ଦ୍ର ସାଏ ଯେନ ଲୁକିଥିଲେ, ଯେନ୍ ଗୁମ୍ଫା, ସେନ୍କେ ଆମେ ଯିମୁ। ୱାଟରଫଲ୍ ସେନ୍କେ ଦେଖବାର୍ ଲାଗି ଇଟା ଆମେ ଯିମୁ ବାହାରମୁ। ତ ଆମେ ସବକନୁ ପଛେ ଆଇଲୁ, ଲେକିନ୍ ସବକନୁ ଆମେ ଆଗ ଖାଇକରି ଆମେ ଇଟା ବାହାରି ପଇଲୁ। ତ ଇଟା ଆମେ 3 ବଜ୍ ତକ୍ ଇଟା ବାହାରି ସାରିଥିଲୁ ନ ଖାଇ ଖୁଆ କରି। ତ ଇଟା ଆମେ ଗାଡ଼ି ନିକେ ଯାଉଛୁଁ। ତ ଆମେ ସେନ ନଦୀନ ସେନ ବୁଲବାର୍ ଥିଲା, ଲେକିନ୍ ଆମେ ସିଆଡ଼କେ ଯିବୁ ବୋଲି ସେନ ବୁଲଲେ ଲେଟ୍ ହେଇଯିବା, ତ ଆମେ ସିଆଡ଼କେ ଯାଇ ନାଇଁ ପାରୁ ବୋଲି ନାଇଁ ବୋଇଲେ ସବୁ। ତ ଦେଖିଲେ ଆମର ତ ଦେଖିଲେ ଭିଡ଼ିଓ ପିକନିକ୍ କେନ୍ତା କାଣା କଲୁ, ବହୁତ ସ୍ପିଡ଼ରେ ଆମେ ଖାନା ପିନା କଲୁ। ତ ଏଇଟା ଆମେ ବାହାରି ଗଲୁ ସେନକେ ବାରବଖରା ଯେନ ଡେବ୍ରିଗଡ଼ ୱାଟରଫଲ୍, ସେନକେ ଆମେ ଦେଖବାର୍ ଲାଗି ଏଇଟା ବାହାରି ଗଲୁ। ଲେଟ୍ ହେଇଯିବା, ତ ସେଥିର୍ଲାଗି ଆମେ ସେନକେ ବାହାରି ଗଲୁ। ତ ସେନୁ ଦେଖିକରି ଏଇଟା ଆମେ ବାହାରମୁ ଫେର୍ ଘର୍। ତ ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ୍ ଲାଗିଥାଏ ତ like, share, comment and subscribe କରିଦେବେ। ଯଦି ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ତ ଏଇଟା ଆମେ ତ ଭିଡ଼ିଓଟି ଏଣ୍ଡ କରୁଛୁଁ, କାଏଁ କି ଭିଡ଼ିଓଟି ବହୁତ ଲଙ୍ଗ୍ ହେଇଯିବା। ତ ସେଥିର୍ଲାଗି ପୁଣି ଦେଖା ହବ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ, ଜୟ ଜଗନ୍ନାଥ। ହୀରାକୁଦର ଗୋଟେ କୁନାଟେ। ଚାଲୁ, ଏଇଟା ଆମେ ୱାଟରଫଲ୍ ବାରବଖରା ଡେବ୍ରିଗଡ଼। ଜୟ ମା ସମଲେଇ।